ଓଡ଼ିଶା ସରକାର ଜିନ୍ଦାବାଦ, ପୋଲିସ ପ୍ରଶାସନ ଜିନ୍ଦାବାଦ, ଓଡ଼ିଶା ସରକାର ଜିନ୍ଦାବାଦ, ପୋଲିସ ପ୍ରଶାସନ ଜିନ୍ଦାବାଦ। ଆଜ୍ ଯେତେବେଲେ ମୁଇଁ ଜିନ୍ଦାବାଦ ସ୍ଲୋଗାନଟା ଦଉଛେଁ, ଆପଣମାନକେ କେନ୍ତା ଲାଗୁଥିବା, କେନ୍ତା ନାଇଁ ଲାଗୁଥିବା, ଆପଣମାନେ କମେଣ୍ଟ କରିକରି ଜରୁର ବତାବେ। ତ ମୁଇଁ ଏଥିର୍ ଲାଗି କହୁଛେଁ ଯେ ଆମେ ଆମର୍ କିଛି ଗୁଟେ ଅସୁବିଧା ହେଲେ ଯିମା ନିକେ ନିକେ, ପୋଲିସ ପ୍ରଶାସନ ନିକେ ଯିମା। କେନ ଗୁଟେ ଆମକେ କିଏ ଲଢ଼େଇ ଭିଡ଼େଇ ହେଲା, କିଏ ପିଟି ଦେଲା, କିଏ ମାରି ଦେଲା, ଆମର୍ ଘର୍ ଦୁଆରର କିଛି ଗୁଟେ ଆମର୍ ହେଲା, ଘିଚାତନା କିଛି ଗୁଟେ ବି ହଉ, ଆମେ ଯାଏସୁଁ କେନିକେ? ପୋଲିସ ନିକେ ଯିମା। ତାର୍ ନୁ ଅତକା ଯଦି କିଛି ହେଲା, ଆମେ କାହାକେ ଧର୍ମା? ନେତାମାନକେ ଧର୍ମା। ନେତାମାନଙ୍କର ଦ୍ୱାରା କେନିକେ ଯିମା? ଆମର୍ ଓଡ଼ିଶା ସରକାର ନିକେ ଯିମା। ଇଥିର୍ ଲାଗି ବୋଲି ଯେନ୍ସିନ ଆମର୍ ଓଡ଼ିଶା ସରକାରର ମନ୍ତ୍ରୀ, ଯେନ୍ ଓଡ଼ିଶା ସରକାର ଅଛନ୍, ନବୀନ ସରକାର, ଯେନ୍ନିକେ ବି ଆଇଲେ ଭିଡ଼ ଭଟକା ଏତେ ରିସା ଲାଗି ଯାଏସି ଯେ ଅସୀମା ଏତା। ଆପଣମାନେ ଦେଖିଥିବେ ଯେ କେତେ ପ୍ରକାର ସେନ ଲୋକ୍ ଆଏସନ୍, କେନ୍ତେ କେନ୍ତେ ହେସି, କେତେ ଘିଚାତନା, କେତେ ଠେଲା ପେଲଘା, ସେ ଜିନିଷ୍ ତ ଆପଣମାନେ ନିହାତି ଦେଖିଥିବେ। ମୁଇଁ ଯେନ୍ଟା ଦେଖିଛେଁ, ଆପଣମାନେ ନାଇଁ ଦେଖିଥିବେ ବୋଲିକେ ମାନେ ଅଛେ, କିନ୍ତୁ ଆପଣମାନେ କହି ନାଇଁ ପାରନ୍। କହେବାର୍କେ ଚେଷ୍ଟା କଲି ଇ ଚ୍ୟାନେଲ୍ ମାଧ୍ୟମ ଥି ବୋଲିକରି ଆଜ୍ ଇ ପଦେ କଥା ଆପଣମାନକେ ମୁଇଁ କହୁଛେଁ। ଜିନ୍ଦାବାଦ। ଆଉ ଗୁଟେ ସ୍ଲୋଗାନ, ଇ ଯୁଡ଼େ ସ୍ଲୋଗାନ ସାଙ୍ଗେ ସାଙ୍ଗେ ଯେନ୍ ଯେନ୍ ସଭା ସମିତି ହଉଛେ ଆମର୍ ଓଡ଼ିଶା ସରକାରର, ଆମର୍ ବିଜେଡି ସରକାରର, ସେଠାନେ ଆଉ ଗୁଟେ ସ୍ଲୋଗାନ ପକଉଛନ୍, ନାରୀ ଶକ୍ତି ଜିନ୍ଦାବାଦ, ନାରୀ ଶକ୍ତି ଜିନ୍ଦାବାଦ, ନାରୀ ଶକ୍ତି ଜିନ୍ଦାବାଦ। ହେଲେ ଆମେ ଯେନ୍ ସ୍ଲୋଗାନ ପକଉଛୁଁ, ନାରୀ ଶକ୍ତି ଜିନ୍ଦାବାଦ, ନାରୀମାନକେ ହେତ୍କି ସମ୍ମାନ ଦେଇ ପାରୁଛୁଁ କେଁ? ଆପଣମାନେ ଚିନ୍ତା କରୁନ୍। ଆମେ ନାରୀ ଶକ୍ତି ଜିନ୍ଦାବାଦ, ଜିନ୍ଦାବାଦ କହିଦେଲେ ନାଇଁ ହୁଏ, ନାରୀମାନକେ ଆମେ ହେତ୍କି ସମ୍ମାନ ଦେଇ ପାରୁଛୁଁ କେଁ? ଏକ୍ଚୁଆଲି, ଆରୁ ଗୁଟେ ମୁଇଁ ଭିଜୁଆଲଟେ ଟ୍ୱିଟ୍ ନୁ ଆନିଛେଁ, ଯେନ୍ଟା ସେଟା ଆପଣମାନକେ ଦେଖାବାର୍କେ ଚେଷ୍ଟା କରମି ମୁଇଁ, ଯେ ନାରୀକେ ଆମେ କେତେ ସମ୍ମାନ ଦଉଛୁଁ, ଆମର୍ ଓଡ଼ିଶା ସରକାର ନାରୀକେ କେତେ ସମ୍ମାନ ଦଉଛେ, ଆମର୍ ପୋଲିସ ପ୍ରଶାସନ ନାରୀକେ କେତେ ସମ୍ମାନ ଦଉଛେ। ସେ ଭିଜୁଆଲ ଦେଖଲେ ଆପଣମାନେ ଚିନ୍ତା କରବେ ଯେ ନାରୀ ଶକ୍ତି ଜିନ୍ଦାବାଦ କହେବାର୍ଟା ଖାଲି ମୁହଁର କଥା ହେଇକରି ରହିଯାଉଛେ। ସେଟା ଆମେ ଦିଲ୍ ନୁ, ସେଟା ଆମେ ମନ୍ ଭିତରୁ, ହୁରୁଦ୍ ଭିତରୁ ଆମେ ନାଇଁ କହିପାରବାର୍ କି ନାଇଁ ଭାବି ପାରବାର୍ ନାରୀ ଶକ୍ତି ଜିନ୍ଦାବାଦ ବୋଲିକରି। ଏଛନି ଭିଲ୍ ଆମର୍ କମି ରହିଯାଇଛେ ନାରୀମାନଙ୍କର ପ୍ରତି, କେତନି କେତେ ଆମେ କମି ଅଛେ ତେଲ୍ ଆମର୍ ଭିତରେ। ନାରୀକେ ନାରୀର ସମ୍ମାନ ନାଇଁ ଦେବାର୍ ତେଲ୍ ଆଜକି। ତ ଆମେ ଯେନ୍ ଜିନିଷ୍ ମୁଇଁ ଦେଖଲି ଟ୍ୱିଟରରେ ଆଏସି, ଆମର୍ ଇ ଚ୍ୟାନେଲ୍ ବି ଟ୍ୱିଟରରେ ଆସୁଛେ। ଯଦି ଯାଇକରି ଟ୍ୱିଟରରେ ଆପଣମାନକେ ସର୍ଚ୍ଚ ମାରବେ ଆପଣମାନେ କହଁର ଟିଭି, ତ ଟ୍ୱିଟରରେ ଦେଖିପାରବେ ଯେ କହଁର ଟିଭି ଆପଣମାନଙ୍କର ସବୁ ଖବର, ଆଖର ପାଖର ସବୁ ଖବରକେ ଟ୍ୱିଟରରେ ବି ସେୟାର କରବାର୍କେ ଚେଷ୍ଟା କରୁଛି। ଯେନ୍ କହଁର ଟିଭି କି ଆପଣମାନଙ୍କର ଭଲ୍ ମନ୍ଦ ସବୁ ଜିନିଷ୍କେ ସକଲି କରି ଇ କହଁର ଟିଭି ଚ୍ୟାନେଲ୍ରେ ଆମେ ଛାଡ଼ବାର୍କେ ଚେଷ୍ଟା କରସୁଁ ସବୁବେଲେ। ପୋଲିସ ପ୍ରଶାସନ ଜିନ୍ଦାବାଦ। ଆଉ ଗୁଟେ କଥା, ଇହାଦେ ପୋଲିସ ପ୍ରଶାସନ ଜିନ୍ଦାବାଦ ଯେନ୍ କହୁଛନ୍, ନାରୀ ଶକ୍ତି ଜିନ୍ଦାବାଦର ତ କଥା କହେଲି, ଫେର୍ ଭି ନାରୀ ଶକ୍ତି ଜିନ୍ଦାବାଦ ଆଉ ପୋଲିସ ପ୍ରଶାସନ ଜିନ୍ଦାବାଦ, ଇ ଦୁହିଥିରର କମ୍ବୋ ଦେଖାମି ମୁଇଁ। ଯେନ୍ ଭିଜୁଆଲଟା ଦେଖାମି, ଇ ଦୁହି ନାରାର କମ୍ବୋ ଗୁଟେ ଦେଖାମି, ଯେନ୍ଟା କି ଆପଣମାନେ ଦେଖବେ ଆଉ ବୁଝବାର୍କେ ଚେଷ୍ଟା କରବେ। ପୋଲିସ ପ୍ରଶାସନ ଜିନ୍ଦାବାଦ। ଆମର୍ ବହୁତ ଜାଗା ଥି ଇ ନାରା ଶୁନବାର୍କେ ମିଲସି। ହେଲେ ଏହେଦେ ଏହେଦେ, ଜୁହ୍ନା କଥା କେତେ ନାଇଁ କହେ ମୁଇଁ, ଏହେଦେ ଏହେଦେ ମାସେ ହଉଛେ, ଗୁଟା ମାସେ, ମାସଟେ ନହକି କରି ଦିନା ଦୁଇ ତିନେ କି 8 ଦିନ ଭିତରେ ଇଟା ହଉଛେ। ଆମର୍ ଘଟଣାଟେ ଘଟିଥିଲା ନବକିଶୋର ଦାସ, ସ୍ୱାସ୍ଥ୍ୟ ମନ୍ତ୍ରୀ ଆମର୍ ନବକିଶୋର ଦାସ, ଯେ କି ଇହାଦେର ସରକାର, ବିଜେଡି ସରକାରର ସ୍ୱାସ୍ଥ୍ୟ ମନ୍ତ୍ରୀ, ତାଙ୍କୁ ଗୁଲି ମାରିକରି ମାରି ଦିଆହେଲା। ସେ ତାକୁ ମାରଲା ଫେର୍ କିଏ? ସେ କଥା ଦେଖୁନ୍, ସେ ତାକୁ ଆମର୍ ନବକିଶୋର ଦାସ ଯେ ସ୍ୱାସ୍ଥ୍ୟ ମନ୍ତ୍ରୀ ଥିଲେ, ତାହାକୁ ମାରଲା ଫେର୍ କିଏ? ଜଣେ ପୋଲିସ। ଆମେ ଯାହାକେ ଭରସା କରୁଛୁଁ ସବୁବେଲେ, ଦୁଃଖେ ସୁଖେ ସବୁବେଲେ ଆମେ ଯେନ୍ ପୋଲିସ ପ୍ରଶାସନକେ ଭରସା କରୁଛୁଁ, ସବୁଥିରେ ସାହା ହେବା ବୋଲିକରି, ଆମର ସରକାର ଯେନ୍ ପ୍ରଶାସନଟେ ଗଢ଼ିଛନ୍ ଆମର୍ ସମକର୍ ଲାଗି, ସେ ପ୍ରଶାସନ ଯଦି ହତ୍ୟା କରବା ଆମର୍ ମନ୍ତ୍ରୀକେ, ସେଟା ଫେର୍ ଆମର୍ ସ୍ୱାସ୍ଥ୍ୟ ମନ୍ତ୍ରୀ ନବକିଶୋର ଦାସ ବଏଲେ ଭାବି ଦେଖୁନ୍ ତ, ଆମର୍ ସରକାର ଆରୁ ଆମର୍ ପୋଲିସ ପ୍ରଶାସନ, ଆମର୍ ସରକାର ଆରୁ ଆମର୍ ପୋଲିସ ପ୍ରଶାସନର କଥା ଟିକେ ଇନ ଚିନ୍ତା କରଲେ କେନ୍ତା ହେବା? ଏନ୍ତେ କେତନି କେତେ ମର୍ଡର ହଉଛି, ଯେନ୍ଟା କି ଲୋକଙ୍କର ସାମ୍ନାକେ ଭି ଆସି ନାଇଁ ପାରବା। ବହୁତଟି ଆମେ ମନ୍ତ୍ରୀ ଗୁଟେକର୍ ମର୍ଡରରେ ମାରି ଦିଆ ହେଇଛେ ମନ୍ତ୍ରୀକେ ବେଲେ କେତେ କାଣା ତଦନ୍ତ କରୁଛନ୍ ଆମର ଓଡ଼ିଶା ସରକାର, ସେଟା ତ ମୁଇଁ ନାଇଁ କହେ। କେତନି କେତେ ତଦନ୍ତ, ହେଲେ ଭି ଗୁଟେ ମାସ ନହକି ଗଲେ ଭି ଏଛେନ୍ ତକ୍, ଆଜିର୍ ତାରିଖ ତକ୍ ସେ କାଁ ହେଲା ଯେ ମାରଲା ଗୋପାଳ ଦାସ ନବକିଶୋର ଦାସକେ, ସେ କଥା ଧରା ନାଇଁ ପଡ଼ବାର୍ ତେଲ୍। ତ ଆପଣମାନେ ଭାବି ଦେଖୁନ୍ ଯେ ଆମର୍ ପୋଲିସ ପ୍ରଶାସନ କାଣା ଏ, ଆମର୍ ଓଡ଼ିଶା ସରକାର କାଣା ଏ। ମୁଇଁ କହେବାର୍କେ ନାଇଁ ଚାହେଁ। ଆମର୍ ସରକାର ସଂସ୍ଥାଥି ଥିଲା ସରକାର। ଯଦି ଆମର୍ ବିରୋଧୀ ପାର୍ଟି ଥିତେ ବିଜେପି ଆରୁ ବିଜେଡିର ଲୋକ୍ ମରିଥିତା, ସେଟା ଅଲଗା କଥା ଏ। ଇହାଦେ ଆମର୍ ବିଜେଡି ସରକାର ଅଛେ ଓଡ଼ିଶାରେ। ବିଜେଡି ସରକାର ଥାଇକରି ସେ ସରକାର ଭିତର ମନ୍ତ୍ରୀ, ସ୍ୱାସ୍ଥ୍ୟ ମନ୍ତ୍ରୀ ନବକିଶୋର ଦାସକେ ଗୁଲି ମାରିକରି ଜଣେ ପୋଲିସ ଅଫିସର ହତ୍ୟା କରିଦେଲେ। ସେଟା ଫେର୍ ଗୁଟା ମାସେ ନହକି ଗଲାନ, ତାର୍ କିଛି ଥଲକୁଲ ନାଇଁ ମିଲବାର୍। ତ ଆପଣମାନେ ଚିନ୍ତା କରି ଦେଖୁନ୍, ଆମେ ଆମ୍ ଜନତା, ଯଦି ଗରିବ୍ ଲୋକ୍ କି ଆମର୍ ଗାଁ ଗହଲି ଲୋକଟେ ଏନ୍ତା ମର୍ଡର ହେବା, ତ କାଣା ହେବା ତାର୍ ପରିସ୍ଥିତି? ଯଦି ମନ୍ତ୍ରୀକେ ମର୍ଡର କରାହେଇଛେ, ଜଣେ ପୋଲିସ ଅଫିସର ମାରିଛନ୍ ସେଟା, ସେଥିର୍ ଥଲକୁଲ କିଛି ଯଦି ନାଇଁ ମିଲବାର୍ ବେଲେ ଆମର୍ ଆମ୍ ଜନତା, ଯେନ୍ଟାକି କହୁଛୁଁ, ଗରିବ୍ ଦୁଖୀ ଗହଲି ଗାଁର ଲୋକ୍, ସେନ ଯଦି ମର୍ଡର ହେଲା, କେନ୍ ବିଶ୍ୱାସକେ ନେଇକରି ଆଉ ଆପଣମାନେ ଇ ପୋଲିସ ପାସ୍କେ ଯିବେ? ଯେନ୍ ପୋଲିସ ପ୍ରଶାସନକେ ଆମେ ଭରସା କରୁଛୁଁ, ତାଙ୍କର୍ ପାସ୍କେ ଯିବାକେ ଟିକେ ଆମର୍ ଗୋଡ଼ ପଛଘୁଚା ଦେବା କେଁ କି ନାଇଁ ଦିଏ, ସେ କଥା ବି ଆପଣମାନେ କମେଣ୍ଟ କରିକରି ଜଣାବେ ଜରୁର। ତ ଏନ୍ତେ ଏନ୍ତେ କଥା ସବୁ ଚିନ୍ତା କଲା ବେଲେ ମହା ମୁସ୍କିଲ୍ ଲାଗ୍ସି, ଯେନ୍ଟାକି ଆମେ କେଭେ ଭାବି ନାଇଁ ଥାଉଁ, ଏନ୍ତା ଏନ୍ତା ଘଟଣାମାନେ ଘଟ୍ସି ଯେ କହି ନାଇଁ ହୁଏ ସେଟା। କେତନି କେତେ ବଡ଼ ବଡ଼ ତଦନ୍ତ କରି ଚାଲିଛି। ନବକିଶୋର ଦାସ ଯେନ୍, ଆମର୍ ଗୋପାଳ ଦାସ ଯେନ୍ ମାରିଦେଲେ, ଗୁଲି ମାରିକରି ହତ୍ୟା କରଲେ, କ୍ରାଇମ୍ ବ୍ରାଞ୍ଚ ତଦନ୍ତ ଚଲେଇଛେ। ଆମର୍ ଓଡ଼ିଶା ସରକାର ନିର୍ଦ୍ଦେଶ ଦେଇଛନ୍, ଆମର୍ ନବୀନ ସରକାର ନିର୍ଦ୍ଦେଶ ଦେଇଛନ୍ ଯେ ସେଟାକେ ତଦନ୍ତ କରାହଉ ବୋଲିକରି। ବେଲେ ଆମର୍ ଓଡ଼ିଶା ସରକାର ନିର୍ଦ୍ଦେଶ ଦଉଛନ୍ ତଦନ୍ତ କରାହଉ ବୋଲିକରି, ଆଉ ସେ ତଦନ୍ତ, ସେ ଯାଞ୍ଚ ଯଦି ମାସେ ନହକି ଯାଉଛେ, ତ ଆମର୍ ଓଡ଼ିଶା ସରକାର କେତେ ଟାନ୍, କେତେ ଶକ୍ତିମାନ, ଆପଣମାନେ ତ ବୁଝି ସାରିଥିବେନ, ଅତକା କହେବାରଟା ମୋର୍ ଭୁଲ୍ ହେବା। ତ ସେ ଭିଜୁଆଲ୍ ଇହାଦେ ଦେଖାମି ଆପଣମାନକେ, ଯେନ୍ ଭିଜୁଆଲ୍ କି ଜଣେ ମହିଳା ଯାଇଛନ୍ ଥାନାକେ, ଅଫିସ୍କେ, ଆମର୍ ପୋଲିସ ଅଫିସ୍କେ ଯାଇଛନ୍ ଜଣେ ମହିଳା, ଆଉ ସେନ ତାକର୍ କିଛି ଦୁଃଖ ଜନାବାକେ ଚେଷ୍ଟା କରିଛନ୍ ତାଙ୍କର୍ ବାବଦ୍ ଥି। ସେ ଦୁଃଖ ଜନାନା ବେଲେ ଟିକେ ତାକର୍ ହାବ୍ ଭାବ୍ନୁ ଜନା ପଡୁଛେ ଯେ ସେ ମହିଳା ଜଣକ ଟିକେ ରଡ଼ିଛନ୍, ରଡ଼ି ରଡ଼ି କହେବାର୍କେ ଚେଷ୍ଟା କରିଛନ୍ ତାଙ୍କର୍ ଦୁଃଖକେ। ଆରୁ ସେତେବେଲେ ଜଣେ ପୋଲିସ ଅଫିସର କେନ୍ ପ୍ରକାର ପିଟୁଛନ୍, ଚଟକନ୍ ମାରୁଛନ୍ ସେ ମହିଳାକେ, ସେ ଭିଜୁଆଲ୍ ଦେଖୁନ୍, ମୁଇଁ ସାଇଡ୍ ଥି ଦେଖଉଛେଁ, ଇଟା ଦେଖୁନ୍ ସେ ଭିଜୁଆଲ୍, ସେ ମହିଳା ଝନକେ କେନ୍ତେଇ ପିଟୁଛନ୍ ଆମର୍ ପୋଲିସ ଝନେ। ଏନ୍ତେ ଏନ୍ତେ ଭିଡିଓ ମାନେ ଦେଖଲା ବେଲେ, ଏନ୍ତେ ଏନ୍ତେ ଘଟଣା ମାନକେ ଆମେ ଦେଖି ସାରଲା ପରେ ଆମର୍ ମନେ କେନ୍ତେଇ ଗୁଟେ ବିଚାର, କେନ୍ତେଇ ଗୁଟେ ଭାବନା ସୃଷ୍ଟି ହେସି, ସେ କଥା ଆପଣମାନେ ହିଁ ଜାନବେ। ଦେଖିପାରୁଥିବେ କେନ୍ ପ୍ରକାର ଥାପଡ଼ ମାରୁଛନ୍। ସେ କହେବାର୍କେ ଚାହୁଁଛେ, ସେ ମହିଳା ଝନକ କହେବାର୍କେ ଚାହୁଁଛନ୍ ତାକର୍ କଥା, ହେଲେ ସେ କହି ଠିକ୍ ସେ ପାରଲେ ନାଇଁ ପାରଲେ ସେ କଥା ଆମେ ନାଇଁ ଜାନି। ହେଲେ କେନ୍ ପ୍ରକାର ଚଟକନ୍ ଉପରେ ଚଟକନ୍, ସେଥି ଫେର୍ ହାତ୍କେ ମୁରକୁଟି ଦଉଛନ୍ ଆମର୍ ପୋଲିସ ଆଜ୍ଞା ଜଣେ। ସେ କଥା ଦେଖୁନ୍ ଆଉ ବିଚାର କରୁନ୍ ଯେ ପୋଲିସକେ ଲୋକ୍ କାଏଁ ବୋଲିକରି ଡରୁଛନ୍? ଆମର୍ ଆଇନ ହିସାବେ ଡରୁଛନ୍ କି ଗୁଣ୍ଡା ବୋଲିକରି ଡରୁଛନ୍? ପୋଲିସକେ ବହୁତ ଲୋକ୍ ଡରସନ୍, ହେଲେ ପୋଲିସକେ ଗୁଣ୍ଡା ବୋଲିକରି ଡରବାର୍ କଥା କି ନିୟମ କାନୁନ ହିସାବେ ଡରବାର୍ କଥା, ସେ କଥା ଆପଣମାନେ କମେଣ୍ଟ କରିକରି ବତାତେ ମତେ ବେଲେ ଭଲ୍ ହେତା। ଆର ଏପିସୋଡ ଥି ମୁଇଁ ସେ ବାବଦେ ଭିଡିଓଟେ ତିଆର କରି ପାରତି, ଇ ଚ୍ୟାନେଲ ଥି ଫେର୍ ଘାଏ ଅପଲୋଡ କରବାର୍ ଲାଗି। ତ ଆଏଜ୍ ଏତ୍କି ଥି ରହେଲି, କେତନି କେତେ କଥା କହେଲିନ, ହେଲେ ଇହାଦେ ଆପଣମାନଙ୍କର କହେବାର ସମୟ ଆସିଛେ। କହୁନ୍, କମେଣ୍ଟ କରିକରି ବତଉନ୍ ଯେ ଆମର୍ କହଁର ଟିଭିର ଏପିସୋଡ ମାନେ ଆପଣଙ୍କୁ କେନ୍ତେଇ ସବୁ ଲାଗୁଛେ, ଆଉ ଯଦି କେନ୍ତେଇ କେନ୍ତେଇ ଭଲ୍ ଭଲ୍ ଭିଡିଓ ମାନେ ଆପଣମାନଙ୍କର ନିକି ଆମେ ପହୁଞ୍ଚେଇ ଯଦି ନାଇଁ ପାରବାର୍, ବତଉନ୍ ଆମକେ, ଆମକେ ଉପଦେଶ ଦଉନ୍ ଆପଣମାନେ, ଆପଣମାନେ ଯଦି, ଦର୍ଶକମାନେ ଯଦି ନାଇଁ ଥିବେ କେନ୍ସି ବି ଚ୍ୟାନେଲ୍ର, ବେଲେ ସେ ଚ୍ୟାନେଲ୍ର କିଛି ମହତ୍ୱ ହିଁ ନାଇଁ ରହେ। ଇଟା ଆମେ ଭାବିକରି ଆପଣମାନଙ୍କୁ ଏତ୍କି ସମ୍ମାନ ଦଉଛୁଁ। ତ ଆମର୍ ସମ୍ମାନକେ ଆପଣମାନେ ସ୍ୱୀକାର କରୁନ୍ ଆରୁ କମେଣ୍ଟ ଗୁଟେ ଗୁଟେ କରୁନ୍ ଆରୁ ଏନ୍ତେ ଏନ୍ତେ ଭିଡ଼ିଓ ଦେଖବାର୍ ଲାଗି ଏଛେନ୍ ତକ୍ ଯଦି ବି ସବସ୍କ୍ରାଇବ୍ ନାଇଁ କରବାର୍, ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ରଖୁନ୍। ଆଏଜ୍ ଏତ୍କି ଥି ରହିଲି। ଜୟ ସମ୍ବଲପୁରୀ, ଜୟ କୋଶଲ।